नमस्ते। तो आज मैं आप सभी को बताने वाली हूँ मेरी बहन कैसी आज्ञाकारी बहन है, कितना बात मानती है मेरा। ଓଇ। ହ୍ୟାଲୋ, ନମସ୍କାର, welcome back to our channel. ଆଉ ଦେଖୁନ୍, ଆଜି ସକାଳୁ ମୁଇଁ କାଣା ବନଉଛେଁ। ଆଉ ଇଟା ମୁଇଁ ବନଉଥିଲି ପାଳୁଅ। ଆଉ ଆପଣମାନକେ ଆଗରୁ ଫେର୍ ଦେଖେଇଥିଲି, ଆମର୍ ଘରେ ପ୍ରାୟ ଏନ୍ତା ବନଉଥିସି। ଆଉ ଖରା ମାସେ ତ ସବୁବେଲେ ବନସି, ପାଳୁଅ ହଉ, ମାଣ୍ଡିଆ ହଉ, କାଏଁଯେ କି ଖାଇଲେ ଦେହ ଲାଗି ଫେର୍ ଭଲ୍ ଏ ଆଉ ପେଟ ଫେର୍ ଥଣ୍ଡା ହେସି। ହେଥିଲାଗି ମୁଇଁ ପ୍ରାୟ ବନଉଥିସି ଆଉ ମୋର୍ ଶଶୁରଙ୍କର୍ ଫେର୍ ଇଟା ବହୁତ ପସନ୍ଦ। ଇତାର୍ ପରେ ନାସ୍ତା ଆଉ ଲଞ୍ଚ ମୁଇଁ ଜଲ୍ଦି ଜଲ୍ଦି ବନେଇ ପକାଲି, କାଏଁଯେ କି ଆମକେ ଯିବାର୍ ଥିଲା ମାର୍କେଟ। ଆଉ ମାର୍କେଟରୁ ଫିରୁଥିଲୁ ବେଲେ ଆମେ ଇଟା ଦେଖଲୁ ଦୁଇଟା ବାଛୁରୀ ଗୁଟେ ଗେଟ୍ ଭିତରେ ଫସି ଯାଇଥିଲେ। ଫସି ଯାଇଥିଲେ କହିଲେ କିଏ ଗୁଟେ ଭୁଲରେ ତାଲା ଦେଇକି ରଖିଦେଇଥିଲେ ତାଙ୍କେ। ଆଉ ଇନେ ଗୁଟେ ନାନୀଟେ ଥିଲେ, ତାଙ୍କେ ପାନି ପିଉଥିଲେ। ଆଉ ନାନୀଟା ଆମକେ କହିଲେ କି କାଲିନୁ ଇ ବାଛୁର୍ ଦୁଇଟା ଇ ଭିତରେ ରହିଯାଇଛନ୍, କିଏ ଗୁଟେ ଭୁଲରେ ତାଲା ଦେଇକି ଦେଖ ତ ପଲେଇ ଯାଇଛନ୍। ତ ଆମେ ହେଲେ ଟିକେ ହେଲ୍ପ କଲୁଁ ତାଙ୍କେ। ଆଉ ଏଖେନ୍ ମୁଇଁ ଘରକେ ଗଲି, ଖାଇବାର୍ ଜିନିଷ୍ କିଛି ଯଦି ଥିବା ଆଣିଦେବି କହିକି ବାଛୁର୍ ମାନଙ୍କର୍ ଲାଗି। ସେମାନେ ତ କିଛି କହି ନି ପାରୁଥିଲେ, କିନ୍ତୁ ଯେ ଫେର୍ ସେ ରାସ୍ତାରେ ଯାଉଥିଲେ, ଏନ୍ତା ମୁଣ୍ଡକେ ବାହାର୍ କରିକିନା ଆମକେ ବାହାର୍ କର କହିକି ବୋଧେ କହୁଥିଲେ। ବୋଧେ କାଣା, ତାଙ୍କର୍ ହେଲେ ଭାଷା ନାଇଁନ, କିନ୍ତୁ ମନର୍ କଥାଟା ତ ସମସ୍ତେ କହିପାରବେ। ଆଉ ଇଟା ଏଖେନ୍ ମୁଇଁ ଘରକେ ପଲେଇ ଆସ୍ଲି। ଦେଖମା ସେ ବାଛୁରୀ ଦୁଇଟାର୍ ଲାଗି କାଣା କିଛି ଅଛେ ହେଲେ ଦେମା। ତାର୍ ପରେ ଇଟା 1:30 ବାଜି ଯାଇଥିଲା ନ, ବହୁତ ଖରା ହଉଛେ କହି ମୁଇଁ ମୁନ୍‌କେ ବାହାରକେ ନି ନେଇ। ଆଉ ଏନେ ମାହି ଟିକେ ସମ୍ଭଲେଇଥିଲା ତାକେ। ବୁଇକେ ଟିକେ ସମ୍ଭଲେଇ ଦେଲୁ ଗିଫ୍ଟ। ଆଉ ତାର୍ ପରେ ମୋର୍ ନେ କିଛି ଏନ୍ତା ପରିବା ଥିଲା, ଆଉ ତାର୍ আগର୍ ଦିନର୍ ପଖାଳ, ପେଜ ଏନ୍ତା କରି ଆମେ ପ୍ରାୟ ରଖିଥିସୁଁ। ସମୁ ଗାଈମାନେ ତ ପାଖେ ଆସୁଥିସନ୍, ଟାଉନରେ ଏନ୍ତା ଦିଆ ହେସି। ତ ମୁଇଁ ଭାବଲି କି ସେଟା ଇ ବାଛୁରୀ ଦୁଇଟାକେ ଦେଇଦେବି, କେନ୍ତା ସୁବିଧା କରିକିନା କହିକିରି ଭାବଲି। ଆଉ ଦେଖୁନ୍, ଇଟା ଗୁଟେ କାର୍ଡବୋର୍ଡଟେ ଘରେ ପଡ଼ିଥିଲା, ସେଥିରେ ମୁଇଁ ଦେଇଛେଁ, ଇଟା ଢାଲି ଦଉଛେଁ। କାଏଁଯେ କହିଲେ ବାଲ୍ଟି ପଶାବାର୍ ତ ସୁବିଧା ନି ହେଲା, ମୁଇଁ ଏନ୍ତା ନ ସୁବିଧା କରିକିନା ତାଙ୍କେ ଦେଲି। ଆଉ ଡାକଲି ଯେ କେନ୍ତା ଆସି ଯାଉଛନ୍, ଚାଲୁନ୍ ଦେଖମା। ଆ, ଆ, ଆ। ଆ, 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 ଆ। ମୋର୍ ଇ ଭିଡିଓଟା ଦେଖାବାର୍ କିଛି ଖରାପ ଉଦ୍ଦେଶ୍ୟ ନିନ, କାହାକେ ମୁଇଁ କିଛି ଖରାପ ନି କହେବାର୍, ଭୁଲରେ ତ ହେନ୍ତା ହେଇଯିସି। କିନ୍ତୁ ଦେଖବେ, ଏଖେନ୍ ଖରା ମାସ୍ ଫିରେ ଯେତ୍କି ସମ୍ଭବ ସମସ୍ତଙ୍କର୍ ଧ୍ୟାନ ଦେବାର୍ କଥା। ଖାଲି ମଣିଷ ହେଇକି ଧ୍ୟାନ ଦେଲେ ତ ନି ହୁଏ, ପଶୁ ପକ୍ଷୀ ସବକର୍ ତ ଅଧିକାର ଅଛେ ଦୁନିଆଥି ବଞ୍ଚବାର୍ ଲାଗି। କାଏଁଯେ କହିଲେ ମୁଇଁ ଛୋଟ୍ ଥିଲି, ଗୁଟେ ଆମର୍ ଗାଁର କଥାଟେ କହୁଛେଁ, ଜଣେ ଏନ୍ତା ହଜବେଣ୍ଡ ୱାଇଫ ତାଙ୍କର୍ ବେଡରୁମ୍ ଭିତରେ ଗୁଟେ ବିଲେଇଟେ ପଶି ଯାଇଥିଲା, ସେମାନେ ନି ଦେଖି ତାଲା ଦେଇକି ପଲେଇ ଯାଇଥିଲେ। ଏକ ହପ୍ତା ପରେ ଯେତେବେଲେ ଘରକେ ଆସଲେ, ପୁରା ବିଲେଇଟା ମରିକି ପୁରା ସଢ଼ି ଯାଇଥିଲା ଆଉ ଗନ୍ଧୁଥିଲା। ହେଥିର୍ ଲାଗି ଟିକେ ସାବଧାନୀ ଆଉ ଧ୍ୟାନ ଦେଇଦେଲେ ଜଣକର୍ ଜୀବନଟେ ବଞ୍ଚି ଯାଉଛେ। ସେଥିର୍ ଲାଗି ଘରୁ କେନ୍ ଆଡ଼େ ଯାଉଛନ୍ ହେଲେ ଟିକେ ଦେଖିକି ଯିବାର୍ କଥା, ଏତ୍କି ନ ମୋର୍ କହେବାର୍ ଥିଲା। ତାର୍ ପରେ ଏଖେନ୍ ଇଟା ମୁଇଁ ଘର୍ ଆସିଗଲି। ଘରେ ଫେର୍ ତ ସମସ୍ତଙ୍କେ ଖାନା ଦେବାର୍ ଥିଲା। ଇଟା ଦେଖୁନ୍, ମାହି ବୀରୁକେ ଖାନା ଦଉଛେ, ଭାତ ଆଉ ଦହି ଆଜି ଖାଉଛେ ବୀରୁ। ତାର୍ ପରେ ମୁନ୍‌କେ ଫେର୍ ଖୁଆବାର୍ ଅଛେ, ବାପାକେ ବି ଫେର୍ ଦେବାର୍ ଅଛେ। ଖା। ଖା, ଖା, ଖା। ଭାତ ଖା। ଖା। ହଁ, ଦେଖୁଛୁ? କିଏ? ବିରୁ ଖାଇଛେ? ହଁ, ମାମ କରୁଛେ। ମାମ ମାମ କରୁଛେ। ହଁ, ତୁମେ ହେଲେ ଖାଇବ ଏଖେ ନା? ତାରପରେ ଇଟା ମୁଇଁ ମୁନୁକେ ଖୁଏଇଦେଲି, ବାପା ଫେର୍ ଖାଇ ପକାଲେ। ଏଟା ଖେଲୁଛେ ବାପା ସାଙ୍ଗେ। ଆଉ ମୁଇଁ ଆଉ ମାହି ଏଖେନ୍ ଖାଏମୁ। ଆଜି ବାହାର ଆଡ଼େ କାମ୍ ଥିଲା କହିକି ବେଶୀ ବନେଇ ନି ପାରି। ପଖାଳ, ଦହି ପଖାଳ ଖାଉଛୁ, ଆଉ ମିକ୍ସ ଭଜା ଆଉ ଆମ୍ବ, ଏନ୍ତା ନ ପ୍ଲେନ୍ ଖାଇ ଦଉଛୁ ଆଜି। ଆଉ ଖରା ମାସେ ତ ବେଶୀ ମସଲା ଏନ୍ତା ଖାଇବାର୍ ଲାଗି ଇଚ୍ଛା ନି ହୁଏ। ଆଉ ଇଟା ନେକ୍ସଟ ଦିନର ସକାଳର ଭିଡିଓ ଏ, ଯେନ୍ଟା କି ମାହି ସ୍କୁଲ ବାହାରୁଥିଲା। କିଏ ଏଟା? ବିରୁ ଖାଇଛେ? ବିରୁ ଖାଇଛେ? ଆଉ ଏଖେନ୍ ଇଟା ଆମେ ମାହିର ଗାଡ଼ିକେ ୱେଟ୍ କରିଥିଲୁ, ଯେନ୍ତି କି ସେ ସ୍କୁଲ ଯିବା। ଆଉ ଇଟା ଦେଖିପାରୁଥିବେ ମୁନ୍ କାଣା ଖାଉଛେ। ଡେଲି ଇଟା ମାହି କିଛି ଖାଇକି ସ୍କୁଲ ବାହାରସି ବେଲେ ମୁନ୍ର ଫେର୍ ଖାନା ହେଇଯାଇସି ଦିଦି ସାଙ୍ଗେ। ଏଖେନ୍ ଇଟା ଆସିଗଲା ଗାଡ଼ି, ଆଉ ଯାଉଛୁଁ ଇଟା ମାହିକେ ଛାଡ଼ବାର୍ ଲାଗି। ତାରପରେ ସ୍କୁଲରୁ ଆସିକି ଲଞ୍ଚ ସରଲା। ଆଉ ଇଟା ଇଭିନିଂ ତ କହି ନି ପାରୁଁ, ଏନ୍ତା 4, 4:30 ବଜିଆ ଏ। ଦୁହିଟା ଗୁଟେ ଗୁଟେ ଆମ୍ବ ଧରିକି କେନ୍ତା ଖାଉଛନ୍ ଦେଖୁନ୍। ଏକ୍ଚୁଆଲି ମୁଇଁ ଆମ୍ବଟା ଖାଉଥିଲି, ଆଉ ସେ ମୁନ୍ ଫିର୍ ମୋର୍ନୁ ଖାଇବି କହିକି ଇଟା ଆମ୍ବକେ ନେଇଗଲା, ଆଉ କେନ୍ତା ଖାଉଛି। ତ ବହୁତ ବଢ଼ିଆ ଲାଗୁଥିଲା ସେଟା ଦେଖବାର୍ ଲାଗି, ତ ମୁଇଁ ଭିଡିଓ କରି ପକାଲି। ଆଉ ବହୁତ ମିଠା ଥିଲା ଆମ୍ବଟା, ତାକେ ହେଲେ ବୋଧେ ଭଲ୍ ଲାଗୁଥିଲା। କେନ୍ତା ଲାଗୁଛି ଏଟା? ଧର, ଧର। ନେକ୍ସଟ ଆପଣମାନେ ଦେଖିପାରୁଥିବେ, ଏଇଟା ମୁଇଁ ଘିଅ ବନଉଥିଲି। ଆଉ ଦେଖୁନ୍ କେତେ ବଢ଼ିଆ ଘିଅ ବାହାରିଛେ। ଏକ ଗିନା ମୁଇଁ ସର ଜମା କରିକି ରଖିଥିଲି, ଆଉ ଯିସି ଆଜି ବନେଇ ପକାବି ଭାବଲି ଆଉ ବନାଲି। ଦେଖୁନ୍ କେତେ ସୁନ୍ଦର ସଫା ଘିଅ ବାହାରିଛେ। ଆଉ ଯେନ୍ ଘିଅ ବାହାରି ସାରଲା ଆଉ ଯେନ୍ ସରଟା ରହିଯାଇଛେ କଢ଼େଇରେ, ହେଟା ଆପଣମାନେ କାଣା କରସନ୍ ମତେ ବତାବେ। ଆମେ ତ ହେଟାକେ ଖାଏସୁଁ, ବହୁତ ଜଣ ଖାଉଥିବେ। ଆଉ କେନ୍ତା ଖାଏସୁଁ ମୁଇଁ ବତାବି। ଗୁଟେ କଥାଟେ ମୋର୍ ମନେ ପଡ଼ଲା, ଆଜି ହଠାତ୍ ଏଟା ବନଉଥିଲି। ଦେଖୁନ୍ କେତେ ସଫା ଘିଅ ବାହାରିଛେ, ବଢ଼ିଆ ଲାଗୁଥିଲା। ଆଉ ନିଜେ ବନାଲେ କିଛି ଗୁଟେ ବହୁତ ଖୁସି ଲାଗ୍ସି ନା। ଆଉ ହଁ, ଯେନ୍ ମୁଇଁ କହୁଥିଲି, ସେ ଯେନ୍ ସରଟା ରହିଯାଇଛେ କଢ଼େଇରେ, ହେଟାକେ ନା ମୋର୍ ଜେଜେ ବାପା ଥିଲେ ବେଲେ କାଣା କରୁଥିଲେ, ଚିନି ଟିକେ ଦେଇକି ଗୁଲେଇ ଦଉଥିଲେ ଆଉ ମୁଢ଼ିରେ ମିଶେଇକି ଆମକେ ଖାଇବାର୍ ଲାଗି ଦଉଥିଲେ। ମୁଇଁ କହେଁ ବହୁତ ଟେଷ୍ଟ ଲାଗୁଛେ, ଛୋଟ୍ ବେଲର୍ କଥା ମୋର୍ ମନେ ପଡ଼ିଗଲା। ଦେଖୁନ୍, ଇଟା ମୁଇଁ ଟିକେ ଚିନି ଦେଇ ଦଉଛେଁ। ଆଉ ଆଜି ଭାବଲି କି ମାହିକେ ମୁଇଁ ଖୁଏଇକି ଦେଖସି କେନ୍ତା ଲାଗୁଛେ କହି। ଆଉ ମାହି ଫିର୍ ବଢ଼ିଆ ଲାଗୁଛେ କହେଲା। ଆଉ ଇଟା ବନଉଥିଲି, ମୋର୍ ଜେଜେ ବାପାର କଥା ମନେ ପଡ଼ିଗଲା, ସେ କେନ୍ତା ମୁଢ଼ିରେ ଖାଉଥିଲେ ଇଟା। ଆଉ ଇତାର୍ ସାଙ୍ଗେ ଆଜିର୍ ଭିଡିଓଟା ରଖମା। ଆପଣମାନକେ ଭିଡିଓଟା ଭଲ୍ ଲାଗିଥିଲେ ନିଶ୍ଚୟ ଜଣାବେ। ଆଉ ଦେଖୁନ୍, ବେଶୀ ନି ପୁଡ଼େ କହିକି କଢ଼େଇଟା ଫେର୍ ଏଖେନ୍ ଭଲ୍ ମାଜି ହେଇଯିବା। ବେଶୀ ପୁଡ଼େଇ ଦେଲେ ନା କଢ଼େଇକେ ଛଡ଼ାବାର୍ ଲାଗି ଫେର୍ ପ୍ରୋବ୍ଲେମ୍ ହେସି। What is this, ma? ବହୁତ ଟେଷ୍ଟି ଅଛେ, କାନେ? ଏତ୍କିରେ ଭିଡିଓଟା ରଖୁଛେଁ। ଧନ୍ୟବାଦ।